ବଡ଼ମାନଙ୍କୁ ଜୁହାର, ସାନମାନଙ୍କୁ ସେହ୍ନୋ ସଁସେ। ଆସ, ଆଏଜ୍ ବୁଲିଯିମା କଲିକତା ନିକୋ ପାର୍କ। କାଣା ଅଛେ କଲିକତା ନିକୋ ପାର୍କ ଭିତରେ, ସବୁ ଆଏଜ୍ ଗୁଟେ ଗୁଟେ କରି ଦେଖମା। ଢୁକୁନ୍ ସାଲ୍ ତ ଆପଣମାନେ ଦେଖବାର୍କେ ପାଇବେ ଏନ୍ତା। ତାର୍ ପରେ ଭୁଜ୍ନି ସେଠ୍‌କେ ଯେନ୍ ଘରଟା ଦିଶୁଥିଲା ଇହାଦେ, ହେ ଘର୍ ଭିତରେ ଏନ୍ତା ଘୋଡ଼ାମାନଙ୍କର ଗୁଟେ ରେହେଁଟିଟେ ଅଛେ, ଯେନ୍ତିକି ଛୁଆମାନେ ବଡ଼ା ଔଷଧ ହେଇକରି ବସୁଥିଲେ। ଆରୁ ସେନ ତଲ୍ ଉପର୍ ହେଇକରି ଏନ୍ତା ଗୁଟେ ଭଲ୍ଟେ ଲାଗୁଥିଲା, ଛୁଆମାନଙ୍କର୍ ସାଙ୍ଗେ ବଡ଼ମାନଙ୍କୁ ବି ଭଲ୍ ଲାଗୁଥିଲା ସେଟା। ଆଉ ସେନ ଗୁଟେ କିସମର୍ ମ୍ୟୁଜିକ୍ ବାଜୁଥିଲା। କାଣା ସେ ମ୍ୟୁଜିକ୍ ବାଜୁଥିଲା, ଆସୁନ୍ ଶୁନମା। ସେ ଘୋଡ଼ାମାନଙ୍କର୍ ତଲ୍ ଉପର୍ ହେବାର୍ ସାଙ୍ଗେ ସାଙ୍ଗେ ସେ ମ୍ୟୁଜିକ୍‌ଟା ଭି ବଢ଼ିଆ ଲାଗୁଥିଲା। ଆଉ ଛୁଆମାନେ ବଡ଼ା ଔଷଧ ହେଇକରି ଗୁଗେଇ କିଲ୍ଲେଇ ପକଉଥିଲେ। ଇଟା ଫେର୍ ଗୁଟେ କେନ୍ତା କିସମର୍‌ଟା ରି, ଜୀବନ୍ ଯିଆ ବାଗିର୍‌ଟା। ଦେଖିଲେ ଲୋକ୍ ଡର୍ ଲାଗି ଯାଉଛେ। ଲୋକ୍ ବସୁଛନ୍ ସେନ କେନ୍ତା କରି ଯେ। ନାଇଁ ହୋ, ହେନ୍ତା ନାଇଁ ସେ। କଥା ହଉଛେ, ଆମକୁ ସିନା ଡର୍ ଲାଗୁଛେ, ଇନ ଆମର୍ ଭିତରର୍ ବି କେତେ ଲୋକ୍ ବସ୍ଲେ। ତାହାକୁ ତ ଭଲ୍ ଲାଗୁଛେ ଜିନିଷଟା ନାଇଁ। ସମକୁ ସବୁଟା ଭଲ୍ ଲାଗ୍ବା ବୋଲି କାଏଁ ମାନେ ଅଛେ? ହେଲେ ଠିକ୍ ଅନୁମାନ କରି ହଉଥାଏ ଯେ, ତାକର୍ ଗୁଗାବାର୍ ନୁ ସେମାନେ ଡରୁଛନ୍। ଡର୍‌ଟା କାହାକେ ନାଇଁ ଲାଗେ ହୋ? ଇଟା ଗୁଟେ କିସମର୍ ଦେଖ ରେହେଁଟିଟେ। ହେଟା ସଥର୍ ଆକାଶ ନୁହେଁସେ ହୋ, ଆମର୍ ବାବୁର୍ ସାଙ୍ଗ୍ ଏ ଆକାଶ। ସେ କେନ୍ତା ମଜା ନଉଥିଲେ ସେ ରେହେଁଟି ନ ଯେ, ସେଟାକେ ଦେଖବାର୍‌କେ କୁହାହଉଛେ। ଆକାଶକେ କାଣା ଦେଖବ? ନଜର୍ ତ ହେଜା ନାଇଁ ଥାଏ ସେ ରେହେଁଟି ନ ବସିକରି। ହେଇଥିଲେ ବି ଛୁଆମାନଙ୍କର୍ ଆମେ ଘେ ସେନ ବସିକରି ନେଲୁଁ ବତର୍। ଇଟା ଫିର୍ ଗୁଟେ କିସମର୍ ରେହେଁଟି। କଟ୍ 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 କରି ଯେନ୍ କିସମେ ଯାଉଥାଏ, ଇହାଦେ ଭାଙ୍ଗ୍‌ବା, ତିହାଦେ ଭାଙ୍ଗ୍‌ବା ବାଗିର୍ ଲାଗି ଯାଉଥାଏ। ଡର୍ ତ ଲାଗୁଥାଏ, ହେଲେ କାଁ କରବ, କଥାଥି ଅଛେ, डर के आगे जीत है। ଇନ କେଁ ହରା ଜିତା ହୋ, ମଜା ତ ନେବ। ହେଲା, ହେଲା। ଏ ଯିମା, ଇଆଡ଼େ ଉଠିବାର୍ ତେ। ହଁ, ବହୁତ ଭଲ କରି। କାଣା ହେଲା ଗୋ କହ? ଭଲ୍ କେନ୍ତା ନାଇଁ ଲାଗ୍‌ବା? ଭଲ୍ ଲାଗ୍‌ବା ବୋଲିକରି ତ ଆସିଛୁଁ ବୋ ବାବୁ ଇଠାନ୍‌କେ। ତତେ ଭଲ୍ ଲାଗଲେ ଆମର୍ ସବୁ ହେଲା। କାଣା ହେଲା କହ? ଆମେ ନାଇଁ କହେଲେ ବି ହଟକାବା। ଇଟା ଫେର୍ ଗୁଟେ କିସ୍ମତ୍ଟା। ଆଗ୍‌କେ ବେଙ୍ଗା ବାଗିର୍ ଦିଶୁଥିଲା। ଦୁଇ ଦୁଇ ଜଣ କିଏ ସେନ ବସି ବନଉଥିଲା। ଆଉ ଉଚ୍ଚାନ ସେଟାକେ କିନ୍ଦ୍ରାବାର୍ ଲାଗି ପାର୍କର ଦୁରିଆ ଦୁରିଆକେ ବି ଦେଖି ହଉଥିଲା। ଗୁଟେ ବେଙ୍ଗାଥି ଦୁଇ ଜଣ ବସିକିରି ଯିବାର୍ ବାଗିର୍ ସସ୍ ଥିଲା। ଇନ ଯାହା ହଉ ଏକ୍ଲା ବସବାର୍‌କେ ହଁ ବଏଲା ଆମର୍ ନିନିର୍ ମା ଯେ। କେହିଁ ଏକ୍ଲା ନାଇଁ ବସେ ମୁଇଁ ନାଇଁ ହେଲେ। ଯଦି ବି ଦୁଇ ଲୋକ ବସ୍ମୁ, ଟିକେ ଡରଡରନିଆଟେ ହେଲେ ବି ନାଇଁ ବସିଦିଏ। ଆମେ ତ ଖାଲି ଗୁଏଲ୍ ହଉଥାଉଁ, ଇଟା ନାଇଁ ବସୁଁ, ସେଟା ନାଇଁ ବସୁଁ ବୋଲି। ଜଣେକେ 1100 ଟଙ୍କାଟେ ଦେବ। ଆଉ ଇ ବଡ଼ଭାଗି ଜିନିଷ୍ ନାଇଁ ବସ, ନାଇଁ କିଛି କର ଯେ ହେଥିର୍ ଲୋକର୍ ପଏସା ବି ନକ୍ସାନ୍ ଗଲା ବାଗିର୍ କଥା ନୁହେଁ ସେ ହୋ। ଏଦି ଆଏଲେ ନ ଡରହେଇ ପାର୍ଟି। ଯା ତାର୍ ଯିବା, ଯିବ। ବହୁତ ସ୍ଲୋ ଯିବା ତାର୍। କ୍ୟା ହେଲା? ଏ, ହଁ। ତାର୍ ଯିବା, ଯେ ସ୍ଲୋ ନ ଯିବା। ନାଇଁ ଯିବା, ତାର୍ ଯିବା। ବହୁତ ସ୍ଲୋ ଯିବା। ସେମାନେ ଦେଖ ନା, ଯାଉଛେ ତାର୍ ତାର୍। ଇଏ ପେନ୍ ବଟେଇଛନ୍ କି ନି, ହେଥିର୍ ଲାଗି। ଇଟା ଗୁଟେ ଛୁଆକର୍ ଡଙ୍ଗା ବାଗିର୍ ଜିନିଷଟେ। ପାନି ଯାଉଥିବା ନଲ୍ ବନା ହେଇଛେ। ପେନ୍ ସାଙ୍ଗେ ସେ ଡଙ୍ଗା ମାନେ ବି ଘଁର୍ ଘଁର୍ କିମରୁଥିବା। ତାର୍ ପରେ ଇଟା ବଢ଼େ ଯାବର୍ ସଲ୍ଲାନି ଟି। ତଲୁ ଉପର୍ ତକ୍ ନାଇଁ ଦିସ୍ବାର୍। ଇନ ସଲିବ କାଣା ହୋ, ଦେଖବାର୍ କେ ଡର୍ ଲାଗୁଛେ। ଯଉଁ ଉପର୍ ଆଡୁ ହେଲେ ଟିକେ ଦେଖି ଆସ୍ମା। ବସ୍ବାର୍ କେ ତ ଦମ୍ ନାଇଁ ଲାଗ୍ବାର୍, ସଲିବାର୍ କେ। ଦେଖିକିରି ହେଲେ ବୋଧ୍ ହେଇଥାଉଁ। ଇଟା ଦେଖୁଛନ୍, ହେଥିର୍ ଉପର୍ ଆଡ଼ର୍ଟା, ଉପର୍ ଆଡ଼ୁ ଇଟା ଦେଖା ହଉଛେ। ଇଟା ଆସିଗଲା ଗୁଟେ ରୋପୱେ। ଇନ ବସ୍ମୁ। ଯାହା ହଉ, ଇନ ନାଇଁ ଡର୍ ଲାଗେ ଆମର୍ ଛୁଆମାନେ। ହଁ, ବସ, ବସ, ବସ। ଏଡ଼ିଏ ଉଷଦ୍ ରେ। ହଁ, ବସ, ବସ, ବସ। ହଁ, ଚାଲଲା। ଇଟା ଉପରେ ଉପରେ ଆମେ ଯାଉଛୁଁ। ତଲେ ଇଟା ବନ୍ଧଟେ ଅଛେ, ଯେନ କି ଗୋଡ଼ମୋଡ଼ା ଡଙ୍ଗା ମାନେ ଅଛେ। ଆଉ ଇଟା ରୋପୱେରେ ଆମେ ଯାଉଛୁଁ, ଯେନ୍ଟା କି ତାର୍ ଝୁଲା ବଏଲେ ବି ଚଲବା। ତାରେ ଝୁଲି ଝୁଲି କରି ଯିବାରଟା ଇଟା। ଆଉ ଇନ ବି ବନିହାଟେ ଜିନିଷ୍ ଦେଖବାର୍ କେ ମିଲସି। ଉପରୁ ସବୁଆଡ଼କେ ଦିଶୁଥିସି। ଆର୍ ଇ ଯେନ୍ ଫୋନ୍ ନ ଘାଣ୍ଟି ନାଇଁ ହଉଛେ, ଇଟା ଭିଡିଓ କଲ୍ କରିକରି କାହା କାହାକେ ଦେଖାବା ଯେ, ତାର୍ ନାନୀ ବହେନ୍ ମାନଙ୍କୁ। ମେହେଇ ଟୁକେଲକର୍ ହେଟା ତ ଏ, ନିଜେ କେନ୍ଟା ଟିକେ ଭଲ୍ ନାଇଁ ଗଲେ, ତାର୍ ନାନୀ ବହେନ୍, ମା, ଦଦା ଭେଇ ମାନଙ୍କୁ ଦେଖାବେ। ଭିଡିଓ ଟିକେ ସ୍ପିଡ୍ କରାହେଇଛେ, ଆର୍ ଟିକେ ସୁସ୍ତା ଯାଉଥିସି, ଭଲ୍ ଲାଗ୍ସି ଦେଖବାର୍ କେ। ଭଲ୍ କେନ୍ତା ନି ଲାଗ୍ବା, 1100 ଟଙ୍କାର ପ୍ୟାକେଜ୍ ପରେ। ସକାଲୁ ବେଲବୁଡ଼ା ତକ୍ ବୁଲଲେ ଭି ବୁଲି ନାଇଁ ସାର ନିକୋ ପାର୍କ। ତାର୍ ପରେ ଅଛେ ନିକୋ ପାର୍କ ଭିତରର୍ ୱାଟର ପାର୍କ। ଏଟା ଆସ୍ଲା ଗୁଟେ ଗୋଡ଼ମଡ଼ା ଡଙ୍ଗାଟେ। ହେତେବେଲେ ଯେନ୍ ତାର୍ ଝୁଲାଥି ବସିଥିଲା ଆଉ ତଲକେ ଦିଶୁଥିଲା, ଏଇଟା ସେ ଜାଗା ଏ। ଆପଣ ଯଦି 1100 ଟଙ୍କାର ଗୁଟେ ପ୍ୟାକେଜଟେ ନେବେ, ନିକୋ ପାର୍କ ଭିତରର୍ ସବୁଆଡ଼େ ବୁଲି ପାରବେ। ଆଉ ଅଲଗା ଅଲଗା ସବୁଥିର୍ ବି ଅଛି, କିନ୍ତୁ ଆମେ ସବୁଥିର୍ ପ୍ୟାକେଜ୍ ନେଇଥିଲୁ, ଆଉ ଯେନ୍ଥି କି ସକାଲର୍ 10 ନୁ ବେଲବୁଡ଼ାର୍ 6 ବଜେ ତକ୍ ସବୁଆଡ଼େ ବୁଲି ପାରବ। ଇଟା ତ ହେଲା ନିକୋ ପାର୍କର ଅଧା, ବାକି ଅଧା ଅଛି ୱାଟର ପାର୍କ, ଯେନ୍ଟା କି ଆରେ ଭିଡିଓ ଥି ଆପଣମାନଙ୍କୁ ଦେଖାମି। ଆଉ ଏତ୍କି କି ଆମକୁ ବୁଲବାର୍ କେ ଆଉ ସବୁ ରେହେଁଟି ସବୁ ବସବାର୍ କେ, ବଡ଼ଭାଗି ତ ଆମେ ବସି ନାଇଁ ପାରି, ଡର୍ ହେ। ଆମକୁ ଲାଗିଥିଲା ସକାଲର୍ 11 ନୁ 2 ବାଜିଥିଲା ଆମକୁ ଏସବୁ ବୁଲବାକେ। ଆଉ ଆପଣ ବି ଯେତେବେଲେ ଯିବେ, ବାହାରୁ ଖାଇବାରଟା ନେଇକିରି ଯିବେ, କାଁ କରି ବୋଇଲେ ଭିତରେ ଖାଇବାରଟା ବହୁତ ମହଙ୍ଗା ଏ। ଧନ୍ୟବାଦ।